ତ ମୁଇଁ ଇଟା ଯାଉଛେଁ ଭୁବନେଶ୍ୱରକେ ମୋର୍ ସ୍କଲାରସିପ୍ ଆପ୍ଲାଏ କରବାର୍ ଲାଗି। ଆଉ ଆଜି ହେଲା 2 ନମ୍ବର ଦିନ। ସକାଲୁ ସକାଲୁ ଉଠୁନ୍ ସାର୍ ଯେନ୍ କୁହୁଡ଼ି କରିଥିସି ତ ମହାନ ମୁସ୍କିଲ ହେ। ଷ୍ଟେସନକେ ପହଞ୍ଚୁନ୍ ସାର୍ ପହେଲା ଫ୍ରେଶ୍ ହେଇଦେସି, ଟିଫିନ ପତର ଟିକେ କରିଦେସି, ଆଉ ବସ୍ରେ ବସିକରି ପଲେଇ ଆସି ୱିଭର ସର୍ଭିସ ସେଣ୍ଟରକେ। ଆସଲା ପରେ ମୋର୍ ସ୍କଲାରସିପ୍ ଫର୍ମଟା ସବମିଟ୍ କରିଦେସି, ଆଉ ଫେନି ବସ୍ ଧରିକରି ପଲେଇ ଆସି ମୋର୍ ସାଙ୍ଗ ଗୁଟେ ଘରକେ। ବସ୍ ତ ବାଟେ ବାଟେ ଅଟକେଇ ଦେସି, ଆଉ ଇ ମତେ 1 କିଲୋମିଟର ଦୁରିଆନୁ ରିସିଭ୍ କରି। କାଁ ବୋଲଛେ ଶୁନ ତ ଟିକେ। ହାଏ ସାଙ୍ଗମାନେ। ତ ଟିକେ ଗଲା ପରେ ଇମାନଙ୍କର ଘରେ ଖାନା ପିନା କରିଦେସୁଁ ଆର୍ ବାହାରି ଆସୁଁ ଇଟା ବୁଲବାର୍। ମାର୍କେଟକେ ଯିବାର ଆଗରୁ ଗାଡ଼ି ପାର୍କିଂ କରିଦେସୁଁ ଆର୍ ପଲେଇ ଆସୁଁ ଇଟା ମୀନା ବଜାର ଦେଖି। ମୀନା ବଜାର ତ ନାଇଁ ଆସିଛି, ବାକି ଯେନ୍ତା ସାମାନ ମାନେ ଲାଗିଥିଲା ମତେ ହେନ୍ତା ଲାଗଲା ବଲ। ହେନ୍ତା ହିସାବେ ଦୁକାନ ମାନେ ବୁଲସୁଁ ଯେ ନାଇଁ କେଁ ପୁରା ଭୋକ୍ କରି ଆନସି ବଲ ତ। ହେଥିର୍ ଲାଗି ବାହାରେ ଇଟା ଚନା ଚାଟ୍ ଥିଲା ବେଲେ ଚନା ଚାଟ୍ ଦୁନେ ଦୁନେ ଖାଇଦେଲୁ। ଆର ଦିନ ନ୍ୟୁ ଇୟର ଯେ ଦେଖୁଛ ତ କେନ୍ତା ସେଲିବ୍ରେଟ କରବେ ଯେ। ତ ବୁଲା କିନ୍ଦ୍ରା ଆର୍ ଖାନା ପିନା କରି ସାରିଲା ପରେ ମତେ ଆନି କରି ଛାଡ଼ି ଦେସନ୍ ଟ୍ରେନ୍ ଷ୍ଟେସନରେ। ଆଉ ଷ୍ଟେସନକେ ଆସୁନ୍ ସାର୍ ଆମର ଟ୍ରେନ୍ ଟିକେ ପଛେ କା ଆଏବା ବଲସନ୍ ହୋ। ବେଲେ ହେଥିର୍ ଲାଗି ଟିକେଟଟେ କାଟି କରି ପେଟ୍ ପୂଜା ଟିକେ କରିଦେସି। ଘରକେ ଆସଲା ବେଲେ ତ କିସ୍ମତ ଭଲ୍ ଥିଲା ବଲ ତ ସିଟ୍ଟେ ମିଲିଗଲା। ଆଉ ଆର ଦିନ ସକାଲ ପାକେ ଉଠସି ଏନ୍ତା ହ୍ୟାପି ନ୍ୟୁ ଇୟର ହେଇ ସାରିଥିସି ନ।